ହ୍ୟାଲୋ ଫ୍ରେଣ୍ଡସ୍, ଦେଖନ୍ତୁ ଯାଦୁଲିସିଂ ଗାଁ କେତେ ଦୂର, କେତେ ଜଙ୍ଗଲ ଭିତରେ। ଇଟା ଆମେ ଓଡ଼ିଆ କହେଲେ ନାଇଁ, ସମ୍ବଲପୁରୀ କହେବାକେ ପଡ଼ବା। କେତେ ଲୋକ୍ ଅଛନ୍ ଦେଖୁନ୍। ସେ ଜାଗାରେ ଏତେ ଭିଡ଼ ହଉଛନ୍ ଯେ ଦିନକ 500, 600 ଲୋକ୍ ଭିଡ଼ ହଉଛନ୍। ଆରୁ 400 ଲୋକ୍ ଦେଖୁଛନ୍ ଯେତେ ରୋଗୀମାନଙ୍କୁ। ଦେଖୁନ୍ କେତେ ଲୋକ୍, ଇଟା ଗୁଟେ ଜଙ୍ଗଲ ଭିତରେ ଅଛେ ଗାଁଟା, କେହି ନାଇଁ ଜାନିଥିବେ ଇ ଜିନିଷଟା। ଆଉ ଦେଖୁନ୍, ବହୁତ ବହୁତ ବିଶ୍ୱାସ ହେ। ମୁଇଁ ତ ବିଶ୍ୱାସ ନିଜେ କରୁଛେଁ ଯେ ମୋର୍ ଛୁଆକେ ନେଇଥିଲି, ମୋର୍ ଛୁଆ ବି ତାକେ ଭଲ୍ ଟିକେ ଲାଗୁଛେ। ଆଉ ଥରେ ଦୁଇଥର ନେମି କହୁଛେଁ। ବୋଇଲେ ଆପଣମାନେ ବି ସେ ଜାଗାକେ ନେଇକରି ନିଜର୍ ଅଛନ୍ ବୋଇଲେ ହେନ୍ତା କେନ୍ସି ବେମାରୀ ନେଇକରି ଦେଖେଇ ପାରବେ, ସବୁ ଜିନିଷ୍ ଭଲ୍ ହେଇପାରୁଛେ। ଦେଖୁନ୍, ଇ ମା'କେ କେନ୍ତା କରି ଭଲ୍ କରୁଛନ୍ ଦେଖୁନ୍। ସେ ଛିଲେ ତାକର୍ ହାତ୍ ନିକେ ଭଲ୍ ହେଇଯାଉଛନ୍, ପୁରା ଗୁଟେ ସେକେଣ୍ଡରେ ଭଲ୍ ହେଇଯାଉଛନ୍। ମୁଇଁ ନିଜେ ମୋର୍ ଆଖି ଦେଖିଛେଁ। ଆଉ ବାବା ବହୁତ ବିଶ୍ୱାସ, ଯେ ବିଶ୍ୱାସ କରବ ତ ଭଲ୍ ହେବ, ଯେ ଅବିଶ୍ୱାସ କରବ ସେ କେବେ ଭଲ୍ ନାଇଁ ପାରେ। ଜଣେକେ ବିଶ୍ୱାସ କଲେ ଯାଇକି। ଦେଖୁନ୍, ଇ ମା'ଟା ହଉଛନ୍ ସମ୍ବଲପୁର, ପୁରା ବହୁତ ରୋଡ଼େଇକରି ବହୁତ କିଛି ତାକର୍ ଦେଖଉଥିଲେ ଚମତ୍କାର, ଲେକିନ୍ ବାବାର ହାତ୍ ପଡ଼ଲେ ପୁରା ବଢ଼ିଆ ହେଇଯାଇଛନ୍। ଆମେ କାଲି ନିଜେ ଦେଖିଛୁଁ, ଆମେ ଶନିବାର ଦିନ ଯାଇଥିଲୁ କାଲି ଏଟା। ଦେଖୁନ୍, ଆପଣମାନେ ଭିଡ଼ିଓକେ ଦେଖିକରି ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ କମେଣ୍ଟ କରୁନ୍, ଆଉ ସେୟାର କରୁନ୍, ଯେନ୍ଟାକି ଲୋକ୍ ଅସୁବିଧାରେ ଅଛନ୍, ସୁବିଧା ପାଇପାରବେ। ଆଉ ବେଶୀ ଖର୍ଚ୍ଚା ନାଇଁ ଲାଗ୍ବାର୍ ଇ ଜାଗାନୁ, ଖାଲି 10 ଟଙ୍କା ଟିକେଟ୍ କଟା ପଡୁଛେ ତାକର୍ ଘରେ, ଆଉ ନଡ଼ିଆ, ସିନ୍ଦୁର ଆପଣ ଯେତେ ତାର୍ ମାନେ ଖର୍ଚ୍ଚା କରିପାରବେ, ସେତେ ଭଲ୍। ଭୋଗଟେ ଦିଆ ପଡୁଛେ। ଆପଣ ବିଶ୍ୱାସ କରୁନ୍ କଥାକେ। ଆଉ ମୁଇଁ ତ ନିଜେ ବିଶ୍ୱାସ କରୁଛେଁ। ଆଉ ଇ ଜାଗାରେ ଦେଖୁନ୍, ମିଲ୍ ବି ସୁବିଧା ହଉଛେ। ଇ ମିଲ୍ ବାଲା ଗୁଟେ ମିଲ୍କେ 50 ଟଙ୍କା ନଉଛେ, କେହି ତାର୍ ମାନେ ଅସୁବିଧା ନାଇଁ ହେବାର୍, ଭୁଖେ ନାଇଁ ମରବାର୍। ସେନ ବରା ପକୋଡ଼ି ସବୁ କିଛି ମିଲୁଛେ। ଜାଗାଟା ବହୁତ